ସୋ ହ୍ୟାଲୋ ଗାଇଜ୍, ଦେଖି ପାରୁଥିବେ ତ ଏଛେନ୍ ମୁଇଁ ଦଶହରା ଛୁଟି ନେ ଆସିଛେ। ଆରୁ ଦଶହରା ଛୁଟି ତ ବହୁତ ଏନ୍ଜୟ କଲି ଦଶହରା ଛୁଟିରେ ଆସି। ଆରୁ ଦେଖବେ, ଆମର୍ ଘର୍ ବି ଟିକେ ଦେଖବେ, ଆମେ ବହୁତ ଟିକେ ଗରିବ ଲୋକ୍ ଏ। ଆରୁ ଆମର୍ ଘର୍ ବି ଏତେ ଭଲ୍ ନାଇଁ ଥା, ଭଲ୍ ନାଇଁ ସେ। ଏଇଟା ମୋର୍ ଭାଇ, ଏଇଟା ମୋର୍ ବେଷ୍ଟ ଭାଇ, ମୋର୍ ବେଷ୍ଟ ଭାଇ ଆସିଛି ତ। ଚ୍ୟାନେଲର ମେନ୍ ହେଡ୍ ମୋର୍ ଭାଇ ଏଟା। ଭାଇ, ଟିକେ ହାଲୋ କରିଦେ। ସୋ ହାଇ ଫ୍ରେଣ୍ଡସ୍, ଆଶା କରୁଛେ ଆପଣମାନେ ସବେ ଭଲ୍ ରହିବେ ବୋଲିକରି। ଏଇଟା ନା ମୋର୍ ଫେଭରାଇଟ୍ ଡାୟଲଗ୍, ଆଉ କିଛି ନାଇଁ ନା, ବୁଝଲେ କି ନାଇଁ? ତ ଆଜଟା ମୁଇଁ ବ୍ଲଗ୍ ନାଇଁ ବନାଇ, ଆକ୍ଚୁଆଲି ଶୋଇବାଟା ଟିକେ ଲେଟ୍ ହେଲା ତ, ଦେଖି ପାରୁଥିବେ ଗାମଛା ପିନ୍ଧିଛେ। ତ ମୋର୍ ଭଏନକେ ଟିକେ କହିଲି ଟିକେ ବ୍ଲଗ୍ ଟିକେ ବନା ବୋଲିକି କହିଲି, ତ ଏବେ ବ୍ଲଗ୍ ବନଉଛେ, ବୁଝଲେ କି ନାଇଁ? ମୋର୍ ମା ସାଙ୍ଗେ ଟିକେ ବସିଛେ, ବହୁତ ଦିନରୁ ମୁଇଁ ଟିକେ ଆସିଛେ ତ ମା ସାଙ୍ଗେ ଟିକେ ଟାଇମ୍ ସ୍ପେଣ୍ଡ କରି କାଣା କାଣା ଟିକେ କଥାବାର୍ତ୍ତା ଟିକେ ହଉଛୁ ମା ସାଙ୍ଗେ, ବୁଝଲେ କି ନାଇଁ? ହଁ ମା, ଟିକେ କହିଦେ ଆମର ଓଡ଼ିଶାବାସୀକେ। ମା କିଛି ତାଙ୍କେ ଲାଜେଇ ହଉଛନ୍। ଆର୍ ଦେଖ ଗାଇଜ୍, ଆଉର୍ ଏଟା ଗୋଟେ ଘର୍, ଆଉର୍ ଏଟା ଗୋଟେ ଘର୍ ଯେ ଏଟା ପ୍ଲାଷ୍ଟର ନାଇଁ ହବାର୍ ଟା। ଆରୁ ଏଟା ଆଉରି କେତେ ଗୋଟେ ହେଇଯିବା ଯେ ଟିକେ ଲେଟ୍ ରେ ହେବା, ବଟ୍ କେତେ କାଣା କରବାର୍ ଅଛି, ବଟ୍ କିଛି ନାଇଁ ହେଲା ତା, ଖାଲି ଜଷ୍ଟ ଟିକେ ପ୍ଲାଷ୍ଟର କରି କଲର୍ ମାରା ହେଇଛେ। ଆରୁ ଏଟା ସବୁ ଏଠି କାଁଚ ଲାଗବା, ଆଉରି ଏଟା ସବୁ ଏଟା ଭଲ୍ ବନା ହେବା, ଆଉରି ଏଠି ବାଉଣ୍ଡର ବନା ହେବା, ଏଟା ସବୁ ବଡ଼ଟା ହେବା, ବଟ୍ ଏବେ ନାଇଁ ହେବା ତା। କାଣା କହେବା, ପଇସା ପତର ଟିକେ ନାଇଁ ହେବାର୍ ଯେ କିଛି ନାଇଁ କରି ହେବାର୍। ଆରୁ ଏଟା ଆମର୍ ତି ବୋଲେ କାଣା କି ନାଇଁ, ଖାଲି ଆମର୍ ଆଡ଼େ ବୋଲେ ଖାଲି ଚାଷ୍ ବେଶୀ କରସୁଁ, ଆରୁ କିଛି ନାଇଁ। ଆରୁ ଆମର୍ ଚାଷ୍ ଟିକେ ଦେଖାଇବାକେ ମୁଇଁ ଯାଉଛେ, ତ ଗାଇଜ୍ ଟିକେ ଦେଖିବେ ଆମର୍ ଚାଷ୍। ତ ଦେଖୁଥିବେ, ଆମର୍ ଚାଷ୍ ଟିକେ ଦେଖବେ। ହେନୁ ପୁରା ଏଇଟା ସବୁ ଆମର୍ ଚାଷ୍ ଏ। ହେନୁ ସବୁ ଆମର୍ ଚାଷ୍। ଆରୁ ସେ ତଲନୁ ବି ଅଛେ, ତଲନୁ ବି ଅଛେ ଯେ ମୁଇଁ ନେଇ ଯାଇ ପାରେ ନା, ସେନ ଧାନ ଚାଷ୍ ଅଛେ। ତ ଘରନୁ ବାହାରବା ଭିଡିଓ ତ ନେଇ ବନେଇ ପାରି। ଆମର୍ ତି ବୋଲେ ମୋର୍ ଦାଦାର ଫୋନ୍ ତି ଚାର୍ଜ ବି ନେଇ ଥାଇ ନା, ଆରୁ ଅନ୍ the we ନେ ଅଛେ, ଆରୁ ନେଇ ପହଞ୍ଚବାର୍ ଟା। ତ ଏବେ ଏଟା ମୋର୍ ଛୋଟ ଭାଇ ଏ, ଏଟା ମୋର୍ ଛୋଟ ଭାଇ, ଆରୁ ସେଟା ମୋର୍ ମଝିଆ ଭାଇ ଏ। ଟିକେ ହାଲୋ କରିଦିଅ। ଫାର୍ଷ୍ଟ ଟାଇମ୍ ମୁଇଁ ତୋର୍ ବ୍ଲଗ୍ ନେ ଯାଉଛେ ଏଇଟା, ହେଁ? ଗାଇଜ୍, ଏଇଟା ମୋର୍ ବ୍ଲଗ୍, ଆକ୍ଚୁଆଲି ତାର୍ ବ୍ଲଗ୍ ଭଳିଆ ବନଉଛେ ଏଇଟା। ମୁଇଁ ଫାର୍ଷ୍ଟ ଟାଇମ୍ ତାର୍ ବ୍ଲଗ୍ ନେ ଯାଉଛେ। ଏଇଟା ତୋର୍ ବ୍ଲଗ୍ ନା ମୋର୍ ବ୍ଲଗ୍ ଏଇଟା? କେନ୍ତା ଅଛି? ତୋର୍ ବ୍ଲଗ୍ ଏ। ହଁ, ଠିକ୍ ଅଛି। ଆରୁ ତ କେନ୍ ଜାଗା ବୋଲି କରି? କମେଣ୍ଟ କରବେ ଏଇଟା କେନ୍ ଜାଗା ବୋଲି କିନା। ଆରୁ ଟିକେ ସମୟ ପରେ ମୋର୍ କଲେଜ ଆସବା। ଆରୁ କଣ? ତ ଗାଇଜ୍, ଫାଇନାଲି ଆମେ ପହଞ୍ଚି ଗଲୁ ଭବାନୀପାଟଣା ନେ, ବୁଝଲ ନାଇଁ? ଚାଲ, ତ ଫାଇନାଲି ଏବେ ଆମେ ପହଞ୍ଚି ଯାଇଛୁ, ଭଏନଟାକେ ଛାଡ଼ବା ଲାଗି ଆସିଛୁ। ଏଇଟା ହଉଛି ମୋର୍ ଭଏନ, ଭଲ୍ କରି ପାଠ ପଢ଼ବା ବୋଲି କରି, ଏଟାର ଉପରେ ବହୁତ ଭରସା ଅଛେ, ଘରକେ ଗୋଟେ ବୋଲି ଭଏନ, ବୁଝଲେ କି ନାଇଁ? ଇହାକେ ଟିକେ ଭଲ୍ କରି ପାଠ ପଢ଼ାମୁ ବୋଲି ଆମର ଉପରେ ଟିକେ ଉମ୍ମିଦ ଅଛେ। ତ ଇହାଦେ ଆମେ ପହଞ୍ଚି ଗଲୁ, ଦେଖିପାରୁଥିବେ। ଏଇଟା ହଉଛେ ଗେଟ୍, ଏବେ ଗେଟ୍ ଏଣ୍ଟ୍ରି କରବା ଲାଗି ଯାଉଛୁ, ବୁଝଲେ କି ନାଇଁ? ଓ, ଏଇଟା ମୋର୍ ହିସାବରେ ଗୋଟେ ଚାର୍ ପାଞ୍ଚ ଥର ଆସିଛେ ନା ଭିତରକେ। ଦେଖିପାରୁଥିବେ ଭିଉଟା ଭିତର ଆଡ଼େ କେନ୍ତା ଅଛେ। ଆଉ କାଣା କହିବୁ ସଞ୍ଜୁ? ଆଉ ବ୍ଲଗ୍ ଆର୍ ଆଜି କାଣା ଏତେ ହିଁ ରହିଲା ବ୍ଲଗ୍ଟା। ଆଶା କରୁଛେ ଟିକେ ଭଲ୍ କରି ପଢ଼ବୁ। ଆଉ ଗାଇଜ୍, ଆପଣମାନେ ବି ଟିକେ ଆଶୀର୍ବାଦ ଦିଅନ୍, ମୋର୍ ଭଏନ ଭଲ୍ କରି ପଢ଼ୁ, ଭଲ୍ ନମ୍ବର ଆନବା, ଭଲ୍ ମାର୍କ ଆନବା, ଚାକରିଟେ ମିଲବା ବୋଲି କରି ଆମର ଘର୍ ବାଲେ ସବେ ଉମ୍ମିଦ କରୁଛନ୍, ବୁଝଲେ କି ନାଇଁ? କହ, କାଣା କହୁଛୁ? ଆରୁ କାଣା ଆହୁରି କହିବି, ମୋର୍ ଭାଇ ତ ସବୁ କହିଦେଲେ। ଆରୁ କିଛି ନାଇଁ କହେନା, ମୋର୍ ହଷ୍ଟେଲ ଖେଟଲା, ଆରୁ ଏବେ ମୁଇଁ ଭିତରକେ ଯିବି। ବାह, ଏ ଦେ ମୋର୍ ଭଏନ ଖାତା ବି ଧରି କରି ପଲେଇ ଆସୁଛେ, ବୁଝଲେ କି ନାଇଁ? ଏଇଟା କାଣା ସାଇନ୍ ନା କାଣା କରବାର ଅଛେ, ବହୁତ ବହୁତ ପ୍ରକାର ଇଏ ରୁଲ୍ ଅଛେ, ବୁଝଲେ କି ନାଇଁ? ଏଇଟା ମୋର୍ ସାନ ଭାଇ ଆଏ, ସାନ ଭାଇ ସାଇନ୍ ମାରି ଦଉଛେ। ସାଇନ୍ ମାରଲା ପରେ ହିଁ ଆମେ ଇହାକେ ଡ୍ରପ୍ କରିକିନା ଯିବୁ, ବୁଝଲେ କି ନାଇଁ? ଦେଖିପାରୁଥିବେ। ଏଟା ସବେ, ଏଟା ଯେତେ ଲୋକ୍ ଇନକମିଂ ଆଉଟ୍ର ସାଇନ୍ ହେଇସି କେନ? ହାଁ? ନାଇଁ କା? ଆଚ୍ଛା, ଆଚ୍ଛା। ତ ଗାଇଜ୍, ଏନ ରୁଲ୍ ଅଛେ ଯେ ଏନ୍ତା ଆଉ ଆଉ ଇନକମିଂ କରବାର୍ ଲାଗି ଏନ ସାଇନ୍ କରିକିନା ଯିବେ ଆଉ ଆଇବେ, ବୁଝଲେ କି ନାଇଁ? ତ ସାଇନ୍ଟା ହେଇଗଲା, ଏବେ ମୋର୍ ଭଉଣୀ ଭିତରକେ ଯିବା ଆଉ। ଠିକ୍ ଅଛେ, ଯା, ହଁ। ଠିକ୍ ଅଛେ। ଭଲସେ ରହ, ହଁ। ଓକେ, ବାଏ। କିଛି ଅସୁବିଧା ନାଇଁ ନା ତ, ହେ ନା? ନାଇଁ। ପଇସା ସବୁ ଧରି ଫୋନ୍ କରବୁ ସିନା, ଅସୁବିଧା ନାଇଁ। ଠିକ୍ ଅଛେ, ଯାଉଛେଁ, ହଁ? ଓକେ ଗାଇଜ୍, ବାଏ।